ଆଜି ଗାଡ଼ିରୁ ବ୍ଲଗ୍ ଷ୍ଟାର୍ଟ ହେଇଛେ। ଦେଖିପାରବ, ଏଇଟା ଆମର ଦୋସ୍ତ ଲେହେରେ ଲେହେରେ ତାର ବାଇକ୍ କେ ନଉଛେ ଏଇଟା। ଆମେ ଏଇଟା ଯାଉଛୁଁ ଆଜି ଜଲ ମହାଦେବ ଯାଉଛୁଁ। ଏଇଟା ହରିଶଙ୍କର ପାଖେ ଅଛେ, 8-9 କିଲୋମିଟର। ଦେଖିପାରବ ତମେ ଏଇଟା। ଆମେ ଏଛେନ୍ ଗାଁ ଗୁଟକେ ଏଣ୍ଟର କରୁଛୁଁ ଏଇଟା। ଏଟା ଦେଖ, ଗାଁର ଲୋକର ରିଆକ୍ସନ୍ ଦେଖ ତମେ, ଦେଖ ଏଇଟା। ବଡ଼ ଭାଇଟେ ତ ବାଲ୍ଟିନ୍ ଧରିକରି ଯାଉଛନ୍ ଏଇଟା। ଦେଖିପାରବ, ଏଇଟା ବସିଛନ୍ ଗାଁ ରେ। ଦେଖ ଗାଁର କେନ୍ତା, ଆମର ସହର ଥି ଏନ୍ତି ନି ନ, ଦେଖିପାରବ ତମେ ଏଇଟା। ଗାଁ ଦେଖ, ମନ୍ଦିର ଦେଖ, ଇଆଡ଼େ ଦେଖ, ନଜାରା ଦେଖ କେନ୍ତା ଅଛେ ଏଇଟା। ଏଟା ଦେଖ, ମୋର୍ ପିଲା ଯାଉଛେ, ଦେଖ ଏଟା। ମୋର୍ ପିଲା, ଏଇଟା ମୋର୍ ଦୋସ୍ତ ଦେଖ, ଡିପ୍ରେସନ୍ ଥି ପଲେଇ ଯାଇଛେ। ଏଇଟା ଦେଖ କେନ୍ତା ଗାଡ଼ି ଚଲଉଛେ, ଧୋକା ଖେଇଦେଲା ଜାନଛ ତ। ମୋର୍ ପିଲା ତ ପୁରା ହସି ପକଉଛେ। ଆର୍ ମୋର୍ ଦୋସ୍ତ ପୁରା ଡିପ୍ରେସନ୍ ଥି ଯାଉଛେ ଜାନଲ ତ ପୁରା। କାଣା କହେମି ଜାନଛ ତ। ଡିପ୍ରେସନ୍ ଥି ଯାଉଛେ। ଏଇଟା ଦେଖ, ଗାଁ ଭିତରୁ ଯିମା ଅଛନ୍ ଏବେ। ଫାଇନାଲି ଦେଖ, ଏଇଟା ଜଙ୍ଗଲ ଭିତରୁ ଯାଉଛୁଁ, ଏଇଟା ଜଲ ମହାଦେବ ଯେନ୍ଟା ଅଛି, ଏଇଟା ଦେଖ। ଏଇଟା ମୋର୍ ଦୋସ୍ତ ମାନେ ଯାଉଛନ୍ ଆଗେ, ଆମେ ପଛେ ପଛେ ଯାଉଛୁଁ। ଏଇଟା ଦେଖ, କେତେ ଘନା ଜଙ୍ଗଲ ଅଛି। ଫାଇନାଲି ଗାଇସ୍, ଏଇଟା ଦେଖ ଜଲ ମହାଦେବର ମନ୍ଦିର। ଏଇଟା ଦେଖ ସାଇଡ୍ ଆଡ଼ର ଭିଉ ଦେଖ, ଏଇଟା ସାଇଡ୍ ଆଡ଼ର ଜଙ୍ଗଲ ଯେନ୍ଟା ଅଛି ଏଇଟା। ଦେଖିପାରବ ତମେ ଏଇଟା, ମୋର୍ ଦା ଯାଉଛେ ଦେଖ। ଏଇଟା ଦେଖ, ଉପରୁ ଯେନ୍ଟା ପାନି ଆସୁଛେ, ଯେନ୍ଟା ୱାଟରଫଲ୍, ଯେନ୍ଟା ପାନି ଉପରୁ ଅଛେ ୱାଟରଫଲ୍, ତମକେ ଦେଖାମା। ଏଇଟା ମୋର୍ ଦା ସାମାନ ନେଇକି ସେ ପାଏନ୍, ଆମେ ଚାଲି ଚାଲି ଯାଉଛୁଁ। ଏଇଟା ଦେଖ ମୋର୍ ଦୋସ୍ତ ବ୍ଲଗ୍ ବନେଇ ବନେଇ ଯାଉଛେ ସେ। ପୁନେ ତ କାଣା ଖେଇଛେ ସେ, ସେ କହି ନି ପାରବାର୍, ହେଥିର୍ଲାଗି ସେ କ୍ୟାମେରା ଧରିଛେ। ପଛଆଡ଼େ ମୁଇଁ ଆସୁଛେଁ ଆଉ ମୋର୍ ପିଲା ଗୁଟେ ଆସୁଛେ ଏଟା। ଆଉ ଏଟା ଆଗେ ଆଗେ ଫେର୍ ପିଲାମାନେ ଯାଉଛନ୍ ଏଟା। ଆଉ ଦେଖିପାରବ, ଏଠାନେ ବି ପିକନିକ୍ କରବାର୍ ଲାଗି ବେଶୀ ଲୋକ୍ ଆସୁଛନ୍ ଏଠାନ୍କେ। ଆର୍ ମୋର୍ ଦୋସ୍ତ କେ ଥଣ୍ଡା ଧରଲା, ମୁଇଁ ଗୋଟେ ଧରନି ଥଣ୍ଡା, ଆଉ ଏଟା ଯାଉଛୁଁ ଉପରକେ। ଏଟା ୱାଟରଫଲ୍ ଯେନ୍ଟା ଉପରେ ଅଛେ। ସେ ମୂର୍ତ୍ତି ଆର୍ ପାନି ଅଛେ, ଦେଖ ଏଟା ମନ୍ଦିର୍, ଏଟା ଜଲ ମହାଦେବର ମନ୍ଦିର୍ ଏଟା, ତଲରଟା ଏଟା। ଆଉ ଉପରକେ ଯାଉଛୁଁ ଏଟା, ଥଣ୍ଡା ଧରଲା ମୋର୍ ଦୋସ୍ତ। ଏଟା ମୁଇଁ ଯାଉଛୁଁ, ପଛଆଡ଼େ ଅଛେ। ଏଟା ମୋର୍ ପିଲାମାନେ ଆସୁଛନ୍, ମୋର୍ ପିଲାମାନେ ଆସୁଛନ୍, ପଛଆଡ଼େ ଆସୁଛନ୍ ଏଟା। ଏଟା ଆମେ ଯାଉଛୁଁ ଚାଲି ଚାଲି, ମୋର୍ ଦୋସ୍ତ ତ କିଛି କହି ନି ପାରବାର୍ ସେ। ସେ କାଣା ଖେଇଛେ କି ଜାନେ, ମୁଇଁ କହି ନି ପାରେ। ଏଟା ମୋର୍ ଦା ସାମାନ ନେଇକରି ଯାଉଛେ। ଫାଇନାଲି ଗାଇସ୍, ଉପରକେ ଆସିକରି ଦେଖ, ଏଟା ମୋର୍ ଦୋସ୍ତ କପଡ଼ା ଲତା ଖୁଲିକରି ସେ ତ ଗାଧବାର୍ ଥି ବ୍ୟସ୍ତ ଅଛେ, ଜାନଲ ତ। ଏଟା ଦେଖ, ଏଟା ମୁଇଁ ବି ଗାଧବାର୍ ଥି ବ୍ୟସ୍ତ ଅଛେଁ। ଦେଖ ଏଟା ପୁରା ପାଏନ୍ କେ ଦେଖିକି ତ ରହି ନି ହେଲା, ଜାନଲ ତ। ଏଟା ପ୍ରଦୀପ ମାନେ ବି ଏଟା ଦେଖ ଗାଧୁଛେ, ଯେତେ ସାଙ୍ଗମାନେ ଯେତେ ସଭେ ଜାନଛ ତ ଏଠାନେ। ସଭେ ମଜା ମସ୍ତି, ମୋର୍ ଦୋସ୍ତ ମାନେ ତ ଫୁଲ୍ ମଜା ମସ୍ତି କଲେ ସେ ଜାଗା ଥି, ଜାନଲ ତ। ସଭେ ମଜା ମସ୍ତି କନୁ। ଜାଗା ତମେ ବି ଯାଇପାରବ, ଏଟା ଜଲ ମହାଦେବ ଯେନ୍ଟା ୱାଟରଫଲ୍ ଅଛେ। ଏଠାନ୍କେ ଯିବାର୍ ଲାଗି ହରିଶଙ୍କରରୁ 8-9 କିଲୋମିଟର ହରିଶଙ୍କର ଯିବାର୍ ପଡ଼ବା ତମକେ। ଫିର୍ ସେ ମିଲମା ଗାଇସ୍, ଜୟ ମା ସମଲେଇ।